ନାଇଁ ମିଲଲା? ନାଇଁ ମିଲଲା ଭାଇ। ମତେ ପିଟଲେ ବେଶୀ ଭାଇ। କେ ପିଟଲା ରେ? ଏ ଦୁକାନ ବାଲେ ତ। ଇ ଡେନା ଦେଖୁଛୁ କି ନି ଡେନା? ଭାଇ, ମତେ ପିଟା ପିଟି ଦେଇଛନ୍ ଯେ ଗୋଡ଼ ହାତ ଫୁଲତି ଭାଇ। କେନ୍ ଲୋକ୍ କହ, ଚାଲ୍ ତ। ସେ ଦୁକାନ ବାଲା ଭାଇ। ଦୁକାନ ବାଲା? ସେ ଟିଙ୍କୁ, ଟିଙ୍କୁ। ଟିଙ୍କୁ? ହଁ। ଚାଲ୍ ଏଡ଼େ ସା, ଏଡ଼େ ଡେନା, ଇ ଭାଇ, ଡେନା ଦେଖିଲେ କାଁ କରବୁ? ମତେ ତ ବଚେଇ ନି ଆଲୁ ଭାଇ। ତୁ କଲ୍ କରବା କଥା ରେ। ଭାଇ, ତତେ କଲ୍ କରିଥିନି ମୁଇଁ। ଶଲା, ମୋବାଇଲ ଚୋରି ହେଇଗଲା ରେ। ବୁଡ଼େଇ ଦେଲୁ ରେ ଭାଇ ରେ, ମତେ ମାର ଖୁଆଲୁ ଇଟା। ଭାଇ, ଇଆଡ଼େ ଟିକେ ଆସ। କହ। ଭାଇ, ଯେନ୍ ତୁଟା ମତେ ପିଟି ଦେଇଛନ୍ ଯେ ଭାଇ। ଯେନ୍ ତୁଟା ଉଧାର ଖାଇ ଦେଇଛ ତମେ ଭାଇ, ଲକଡାଉନ ଥି ମତେ ପିଟୁଛନ୍ ସେ ଗାଁ ଲୋକ୍ ଗଲେ ଭାଇ। କେ ପିଟଲା ରେ? ସେ ଟିଙ୍କୁ ତ ପିଟଲା ଭାଇ ମତେ ବେଶୀ କରି। ଟିଙ୍କୁ? ହଁ ଭାଇ। ଚାଲ୍ ଯିମା ଶଲା ନେକେ। ଚାଲ୍ ଭାଇ ଯିମା। କେ ଚାଲ୍। ଚାଲ୍ ଭାଇ। ଚାଲ୍ ରେ। ଚାଲ୍ ଭାଇ। ଚାଲ୍। ମୋର୍ ରାଇଟ୍ ହ୍ୟାଣ୍ଡ ବି ହୋ। ଚାଲ୍ ଭାଇ, ରାଇଟ୍ ହ୍ୟାଣ୍ଡ ଅଛେ ମୁଇଁ ତ। ଚାଲ୍। କେନ୍ ପିଟଲା? ଶୁନ୍। ରେ, ମୋର୍ ଛୁଆକେ ହାତ ଲଗାବେ। ଭାଇ, ଭୁସି ଦେମା, ଚାଲ୍। ଚାଲ୍ ତ, ଟିଙ୍କୁ କେ। ହଁ ଭାଇ। ଏତର ଛୁଆକେ ନାଇଁ ଛାଡ଼ି ଦେଇଛେ ବୋଲେ ମୋର୍ ନାଁ ବି ନାଇଁ ସାର୍ ରେ। ଭୁସି ଦେମା, ମାରି ଦେମା। ଦାଦା। ହଁ। ଚାଲ୍ ରେ, କାଁ ପଛେ ହଉଛୁ, ଚାଲ୍। ଭାଇ ରେ, ମାରି ଦେଇଛନ୍, ଚାଲି ନାଇଁ ପାରୁଛନ୍ ଭାଇ। ସରଦାର। ଯାହା ବେ, ତୋକେ ସବୁବେଲେ ଏକ ଲାଗୁଛେ। ଅର୍ କୁଛ ରେ, ଭାଙ୍ଗ ଟିକେ ଦେ। ଯୁଗ କେନ୍ତା ଚାଲୁଛେ, ଭାଙ୍ଗ ମାଗୁଛୁ ରେ? ଆରେ, ଭାଙ୍ଗ ନାଇଁ ମାଗଲେ କାଣା ମାଗମି? ତୁଇ ନିଜେ କମେଇ କର ଖାଇ ଦେଖ। କମେଇ କର ତ ଖାଇମି ରେ, ତୋରଟା କମି ଯିବା ନା, ଦେଲେ। କାଣା କମି ଯିବା ରେ? ଦେ ନା, ଏତେ କଥା ନି କହ, ନେଲେ ମୋର୍ ପିଲାକେ ଡାକମି ତୋର ସାଥେ। ଡାକ, ତୋର ପିଲାକେ ଡାକ। ଆରେ, କେତେ ମୁତୁଛୁ ରେ, ଆରେ? ସରଦାର, ଇଟା ସେ ମତେ ପିଟିଥିଲା। କିଏ ପିଟିଥିଲା? ଭାଇ, ଏତେ ପିଟିଥିଲା ଯେ ଗୋଡ଼ ହାତ ଫୁଲତି ପିଟି ଦେଇଛେ ଭାଇ। ବାହାର କର। ଆରେ, ଭାଙ୍ଗ କେନ୍ତା ନି ଦଉ? ଆରେ, ଭାଙ୍ଗ କେନ୍ତା ନି ଦଉ? ଧର ରେ, ଧର, ଧର। ଆରେ ଭାଇ। ଧର। ବାହାର କର ଚକୁ, ଚକୁ ବାହାର କର। ଦେ ତ ସାପ ଟିକେ ଚାଟନି ଦେ। ଏ ବାଗୋ, ଏ ବାଗୋ। ଏ ବାଗୋ। ଶଲା, ବହୁତ ହେଟା ହଉଥିଲା ରେ, ଦେ ରେ। ଏଟା ଖୁନ୍ ଖୁନା ନାଇଁ ଲାଗୋ, ଏଟା। ଧର। ଦେଖ, ଶଲାକେ ଇଆଡ଼େ ଫିକି ନେମା। ଧର ବେ, କିଏ କୁହ? ରେ, ରେ, ଚାଲ ବେ। ଚାଲ ବେ। ହଁ। ସେ ପୁଅ ମୋର୍ ପିଲାକେ ହାତ ଲଗାବା, ଶଲା କେନ୍ତା ଚଟି କାଟି ଦେମି ଶଲାକେ। ତାର ସାଇକଲ ଅଛେ। ଚାଲ। ଧର, ପହଲା ସାଇକଲକେ ବନ୍ଧା ରଖମି ଆର୍ ଭାଙ୍ଗ ଗୁଡ଼ି ଘିନି ଖାଇମି ତାର ବେଲା। Run. ସାର୍, ଇଆଡୁ କାଣା ଗୁଟେ ସେଣ୍ଟ ହଉଛି। ଦେଖ ତ, ଦେଖ ତ, କେନ୍ କେନ୍ ଆଡ଼େ ସେଣ୍ଟ ଫେଣ୍ଟ ଆସୁଛି। ସାର୍, ହେନ୍ତେ ଗୁଟେ ଲୋକ୍ ମରି ଯାଇଛେ। ମରି ଯାଇଛେ କେଁ? ଇଟା ତୁମ ଗାଏ କି ବଲଦ କି ଷଣ୍ଢ, ଇନେ ଢୁସନି କଲ ମାରିଛେ ଭାଇ ଲାଗୁ। ଇଟା ତ ସେ ପାନ୍ ଦୁକାନ ବାଲା କାଇଁ। କାଣା, କାଣା? ପାନ୍ ଦୁକାନ ବାଲା। ଓହୋ, ପାନ୍ ଦୁକାନ ବାଲା କେଁ? ହଏ। ଦେଖୁ ତ ରେ। ଦେଖ ସାର୍। ହଁ, ଟଚ୍ ନାଇଁ କରବୁ ବେଟା। ହଁ। ଇଟା ମର୍ଡର ହେଇଛେ। ମର୍ଡର ହେଇଛେ, ହଁ। ମୁଇଁ ଠିକ୍ ଅଛେ, ସେ ଡକ୍ଟରକେ ଫୋନ କରୁଛେଁ, ଆମର ପଶୁ ଡକ୍ଟର। ହଁ। ପଶୁ ଡକ୍ଟରକେ ଫୋନ କରମୁ, ଚେକ୍ ଅପ୍ କରବା। ଶୁନ୍ ତ, ହଁ। ମୁଇଁ କଲ୍ ଟିକେ ଲଗାସି ସେ ପଶୁ ଡକ୍ଟରକେ, ଆମର ଆଜ୍ଞାକେ। ଠିକ୍ ଅଛେ? ହଁ ସାର୍। ଭର୍ ରିଙ୍ଗଟୋନ୍ ତେ ଦେଇଛନ୍ ବୋ। ରିଙ୍ଗଟୋନ୍ ନାଇଁ ଦେବେ ବୋଲେ ହେବା। ହ୍ୟାଲୋ, ପଶୁ ଡକ୍ଟର ଆଜ୍ଞା? ହଁ। ଶୁଣନ୍ତୁ, ଆମର ଇନ ମର୍ଡର ଗୁଟେ ହେଇଯାଇଛେ। ହଁ। ହ୍ୟାଲୋ, ମର୍ଡର ଗୁଟେ ହେଇଯାଇଛେ। ହଁ। ଶୁନ ତ, ମୁଇଁ ଇଟା ମାରଖାଚୁ ଇନ୍ସପେକ୍ଟର କହୁଥିଲି। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର। କେନେ ଭୁଇଁସ୍ ଭୁସା ମରିଗଲା କେଁ? ହଁ, ଇଟା ଭୁଇଁସ୍ ତ ନାଇଁ ମରବାର୍, ଇଟା ଦୁଇ ଗୁଡ଼ିଆ ଗୁଟେ ମରି ଯାଇଛେ, ମର୍ଡର ହେଇଯାଇଛେ ଆମର ମାଥନପଲା ସ୍କୁଟି ଡ୍ୟାମ୍ ନ ସରିନେ। ଜାନଲ ତ? ମୁଇଁ ତ ଦୁଇ ଗୁଡ଼ିଆ ନାଇଁ ଜାନେ, ଚାର୍ ଗୁଡ଼ିଆ ଦେଖସି। ଓ, ହେନ୍ତା କେଁ? ଯେ ଆମର୍ ଲାଗି ଟିକେ ଆଡଜଷ୍ଟ କରିଦଉନ ଆଜ୍ଞା। ଆଡଜଷ୍ଟ ବୋଇଲେ ମୋର୍ ଲାଗି ପାଉଚ୍ କେତେ ଟଙ୍କା ଆଡଜଷ୍ଟ କରବ ବୋଇଲେ ଦେଖ। ଠିକ୍ ଅଛେ ଆଜ୍ଞା। ଶୁନ ତ, ପାଉଚ୍, ବିୟର ପିଲେ ନେବି, ବିୟର, ବିୟର। ଜାନଛ ତ? टेंशन लेने का नहीं है आपको। ଚାଲ ଠିକ୍ ଅଛେ, ଆସୁନ୍ ଆଜ୍ଞା, ଆପଣକେ ୱେଟିଂରେ ଅଛୁଁ ଆମେ, ହେଲା? ହଁ, 2 ମିନିଟ୍ ଅଟକ, 5 ମିନିଟ୍ ନେ ଆସୁଛେ। ହଁ, ଠିକ୍ ଅଛେ, ଆସୁନ୍, ଆସୁନ୍ ତ। ହଁ ସାର୍। ଇନା ସର୍ଚ୍ଚ କର ତ। ସେ ଆଜ୍ଞା ଆସଲେ ବଲି ଲାଗଲା। ଆଜ୍ଞା, ନମସ୍ତେ। ନମସ୍କାର, ନମସ୍କାର। ଶୁନ ତ, ସର୍ଚ୍ଚ ଫାର୍ଚ୍ଚ କର ଇଆଡ଼େ ଟିକେ। ଆଜ୍ଞା, ଶୁନ ତ, ଇଟା ଚେକଅପ୍ କର ଟିକେ। କେନ୍ ଏଟା? ହଁ, କାଁ ହେଲା ଏଟା, ଭୁଇଁସ ଭୁସା ଝାଡ଼ଲା କେ? ତ ଏନ୍ତା ଲାଗୁଛେ ଆଜ୍ଞା, ବଲଦ କି ଷଣ୍ଢ ଝାଡ଼ି ଦେଇଛେ ବଲି ଲାଗୁଛେ ମତେ। ଦେଖୁନ୍ ତ, ଆପଣ ଚେକ୍ କଲେ ଜଣା ପଡ଼ବା ନା। ଚେକଅପ୍ କର। ଭାଙ୍ଗଖୁ ମାନେ ଇଟା ହେଟା କରଛନ୍। ରିସର୍ଚ୍ଚ କରବାକେ ପଡ଼ବା। ହେନ୍ତା କେଁ? ରିସର୍ଚ୍ଚ କର ଆଜ୍ଞା। ତମେ ତ ଆମର୍ ଲାଗି ଅଛ ପଶୁ ଡକ୍ଟର। ତମେ ଥାଉ ଥାଉ ଆମେ ଇନ୍ସପେକ୍ଟର ମାନେ। କେତେ କଥା କହେସ। ମାର ଜଲଦି। ମୁଇଁ ଗୁଲି ନେ ଝାଡ଼ି ଦେମି। କେନ୍ ମାରିଛେ ଦେଖ। ବନା କରି ଚେକଅପ୍ ଫେକଅପ୍ କର ଆଜ୍ଞା। ତମେ ଥୋ ଥୋ। ଇଟା ଭାଙ୍ଗଖୁ ଗୁଟେ ରେ। ଓ, ଇଟା ଭାଙ୍ଗଖୁ। ଖୋଜ ତ। ଇନେ ସେ ଭୁସଲାଟା ଥିବା କେନ୍ ନା? ଆଜ୍ଞା, ଇଟା ସିଂ ଖୁଜି ଯାଇଛେ ଯେ ସେ ଆମର କନଷ୍ଟେବଲ। ସିଂ ନାଇଁ ବେ, ଭୁସଲା ଚକୁ। ଓ, ଚକୁ କେଁ ଆଜ୍ଞା? କାଁ ଆଜ୍ଞା ଏଟା ରିସର୍ଚ୍ଚ କରୁଛ ଯେ କେନ୍ତା କେନ୍ତା ହେଇଛେ ଏଟା? ହଁ, ଟିକେ ଭଲସେ ରିସର୍ଚ୍ଚ। ଆଜ୍ଞା, ଇଟା ବୁଟ୍ ବାଗିର୍ ଲାଗୁଛେ। ଦୁଇ ଲୋକଟା। ଓହୋ। ଇଟା ନେଇ କରି ଯିମା। ହଁ, ଇଟା ଯିମା, ଯିମା। ହଁ, ଠିକ୍ ଅଛି, ଚାଲ। ଚାଲ ଆଜ୍ଞା, ଚାଲ। ଇଟା ଚପଲ ନେଇ ଥିଲା। ଓ, ଏନ୍ତା କେଁ? No, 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 no.